ଓଡ଼ିଶାନେ ଯେତେ ବି ଜାଗା ଅଛେ, ସବୁଠାନେ ଗୁଟେ ଗୁଟେ ରେସିପି ବହୁତ ହି ଫେମସ୍ ଅଛେ। ଆର୍ ସେ ଭିତରୁ ଗୁଟେ ହେଲା ଛେନାପୋଡ଼, ଯେନ୍ଟା କି ଆଜି ମୁଇଁ ଘରେ ବନଉଛେଁ। ଇ ଛେନାପୋଡ଼ ପହଲା ଥର ଲାଗି କେନ୍ତା କରି ବନା ହେଇଥିଲା, ତାର ପଛେ ଗୁଟେ ଷ୍ଟୋରି ଅଛେ। ଯଦି ଆପଣମାନେ ହେଟା ଜାନିଛନ୍, ବେଲେ କମେଣ୍ଟରେ ବତଉନ୍। ତ ଇନ ଛେନାପୋଡ଼ ବନାବାର୍ ଲାଗି ମୁଇଁ 2 ଲିଟର ଗୁରସ୍କେ ଛିଡ଼େଇ କରି ଛେନା ବାହାର କଲି ଆର୍ ତାକେ ଗରମ ଗରମ ଏକା ଚିଟକି ଦେଲି। ତାପରେ ସେଥି ଗରମ ଛେନା ପାଏନ୍କେ ବି ଦେଇକରି ଚିଟକି ଦେଲି। ଛେନାକେ ଥଣ୍ଡା ନି କରବ, ଏନ୍ତା ଏକା ଗରମ ଗରମ ଚିଟକିବ। ଚିଟକି ସାରଲାକେ ସେଥି ମୁଇଁ ଚିନି ଗୁଣ୍ଡ, ସୁଜି, ଇଲାଚି ଗୁଣ୍ଡ ଆରୁ ଘି ଟିକେ ଦେଇକରି ସବୁକେ ଭଲ୍ କରି ମିଶେଇ ଦେଲି। ତାପରେ ଛୋଟ ଖୁରି ଗୁଟେନେ ଘି ଟିକେ ଲଗେଇ କରି ଇ ଚିଟକିଲା ଛେନାକେ ଦେଲି ଆର୍ ତାକେ ଟିକେ ସମାନ କରିଦେଲି। ଆମର୍ ଘରେ ଇ କଢ଼େଇ ଆରୁ ଇ ଥାଲିକେ କିହେ ବି ନି ପଚନ୍, ହେଥିର୍ ଲାଗି ଆଜି ମୁଇଁ ଇଥି ଛେନାକେ ପୁଡ଼ାମି। ତମର୍ ଘରେ ବି ଯଦି ଏନ୍ତା ପୁର୍ନା କଢ଼େଇ କି ଥାଲି ଥିବା, ବେଲେ ହେଟା ୟୁଜ୍ କରବ ଆରୁ ଛେନାକେ ପୁଡ଼ାବ। ଯେନ୍ ଥାଲି ୟୁଜ୍ କରୁଛ, ହେଟା କିନି ଟିକେ ହେଭି ଥିଲାଟା ୟୁଜ୍ କରବ, କାଏଁଯେ ବେଲେ ହେଟା ହେଭି ଥିଲେ ବେଶୀ ଗରମ ହେଇପାରବା ଆରୁ ଛେନାର ଉପର ଭାଗ ବି ଭଲ୍ କରି ପୁଡ଼ି ପାରବା। ତ ଇନ ମତେ ଛେନାକେ ପୁଡ଼ାବାର୍ ଲାଗି 1 ଘଣ୍ଟା ଲାଗିଛେ, ହେଇପାରେ ତମକୁ କମ୍ କି ବେଶୀ ବି ଟାଇମ୍ ଲାଗିପାରେ। ତ ଇନ ଆମେ ଛେନାପୋଡ଼କେ ପୁରା ଥଣ୍ଡା ହେଲାକେ ଯା ବାହାର କର୍ମା, ନାହେଲେ ଇଟା ଛିଡ଼ି ବି ଯାଇପାରେ। ତ ଇନ ଛେନାପୋଡ଼ ଥଣ୍ଡା ହେଇ ସାରଲାକେ ତାକେ ମୁଇଁ ବାହାର କରି ଦେଇଛେଁ, ଆର୍ ଇହାଦେ ତାକେ ମୁଇଁ ଛୋଟ ଛୋଟ ପିସ୍ କରି ଦଉଛେଁ। ଇ ଛେନାପୋଡ଼ ଦେଖବାର୍ ଲାଗି ଯେନ୍ତା ବଢ଼ିଆ ଦିଶୁଥିଲା, ଖାଇବାର୍ ଲାଗି ବି ହେନ୍ତା ଏକା ବଢ଼ିଆ ଲାଗୁଥିଲା। ଇହାଦେ ଆପଣମାନେ ବତଉନ୍ କି ଇ ଛେନାପୋଡ଼ ଓଡ଼ିଶାର କେନ୍ ଜାଗାର ଫେମସ୍ ଆଏ?